ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ 10:30 ବାଜିଲାନ। ଆଉ ଇହାଦେ ମୋର୍ ଭିଡ଼ିଓ ମୁଇଁ ଷ୍ଟାର୍ଟ କରୁଛେଁ। ସମସ୍ତେ ଗାଧି ପାଧି କରି ଖାଇ ପିଇ ସାଇଲେନ। ଅଟକିଛୁ। ମୁଇଁ ନିକେ ଏଇନେ କଧରି କୁଧରା କରି ଗାଧବାର୍ ନି। ଆର୍ ଏମାନେ ତ ତାକର୍ ଶୁଇବାର ଉଠବାର ବି ନି ତାଲି। ଆଉ ସୁଭି ସକାଲୁ ପୁଡ଼ି ବି ହେଇ ସାରିଲାନ ତ। ଫୁଟକା ହେଇଗଲାନ। ଛାଡ଼ିଦେମି କେନୁ? ଆଉ ଜଲଖିଆ ବି ବନେଇ ସାରିଲାନ। ଆଉ ମାମୁନ, ବାବୁ ଆଉ ମୋର୍ ମା କରି ହେଟା ଖାଇ ସାରିଲେନ। କାଣା ବନଉଥିଲା, ଚାଲୁନ୍ ଦେଖଉଛେଁ। ଆଉ ଏଇଟା ନା, ସେ ପୁଡ଼ଲାଟା ଏଇଟା ବନାମି ଅଲଗାଟା। ହଁ, ବନାବୁ ଜଲଦି। मेरे दोस्त लोग बोले देखिए, आम खा लिया मेरा आम। କାଲି ନିକେ ମୁଇଁ ଷ୍ଟିଲ୍ ବୋତଲ୍ ଏଟା ଫ୍ଲିପକାର୍ଟରୁ ଏଟା ମଗେଇଥିଲି ଛଅଟା। ଆଉ ଏଟା ମୁଇଁ ନି ଜାନିକରି ଏନ୍ତା ହେସି ବୋଲି ନି ଜାନି, ଏଇଟା ମୁଇଁ ଫ୍ରିଜର୍ ଭିତରେ ଭରି ଦେଇଥିଲି। ଏନ୍ତା ଅବସ୍ଥା ହେଇଯାଇଛେ ଏଟା ଦେଖୁନ୍। ଯେନ୍ ମାନେ ବି ଭରବାର୍ ଲାଗି ଯଦି ଯାଉଥିବେ ବେଲେ ନି ଭରବେ, ଷ୍ଟିଲ୍ ବାଲା ନିକେ ଫ୍ରିଜର୍ରେ ବିଲକୁଲ ବି ନି ଭରବେ। ଏଟା ପୁରା ଭାଙ୍ଗି ଫାଟିଗଲା। ଦେଖ ରେ ମାମା, କେନ୍ତା ହେଲା ଯେ। କାଁ ପୁରେଇ ଦଉছি ରେ ଭାତ ତୁମକେ? ନିଜେ ପୁରା ବୁଡ଼ି ଯାଇଛେ, ହାତ ଗୋଡ଼ ସବୁ ବୁଡ଼ି ଯାଇଛେ, ମୋର୍ ମାଛି ହେଇଯାଇଛେ। ବାବୁ କେନ୍ତା କରି ଖାସି ପାତିଆ। ସେଟା କି ପାତିଆ ଥିଲେ ଲେଜେ ଦେଇଥିଲି। ପନିର ଛାଣିକି ରାନ୍ଧମା କି କଞ୍ଚା? ପନିର ରାନ୍ଧମା। ଆଜି ବହୁତ ଗରମ ହଉଛି। ବର୍ଷା। ସେଟା ଘର ପୁଡ଼ି ଯାଇଛି ବୋଲବେ ଗୋ। ହଁ। ଟିକେ ଛାପ କରିଦେ। ହେଲା, ପାନି ଟିକେ ଟିକେ ପିଉ ମଟକା। ଆଉ ରନ୍ଧାବଢ଼ାରେ କାଣା କାଣା ହେଇଛେ ଦେଖୁନ୍। ଆଉ ଇଟା ମୁଇଁ ପନିର ରାନ୍ଧିଦେଲିନ। ଆଉ ଇଟା ମୁଇଁ ଅମୁଲ ଦେଇ ଦେଇଛେଁ 2 ଚାମଚ, ଯେନିକେ ଏନ୍ତା ହେଇଯାଇଛେ। ଇଟା ଟିକେ ଆଉ ଟିକେ ଭଲସେ ଫୁଟଲା ପରେ ଠିକ୍ ହେଇଯିବା। ଆଉ ବେଶୀ କିଛି ଆମେ ତ ନି ରାନ୍ଧବାର୍। ଆଉ ଦହି ବୁନ୍ଦି ଆଉ ଦାଏଲ୍, ବାସ୍ ଏତେ। ଆଜ୍ ଶାଗ୍ ସୁଗି ନି ଥାଇ। ଆଉ ମୋର୍ ବାପା କାଲିକେ ଆଇବେ। ଆଉ 2 ଦିନ ସେନେ ତାକର୍ ପୁଅ, ଦୁଇ ପୁଅ ଅଛନ୍ ସେନେ। ଆଉ ଇଟା ଦହି ବୁନ୍ଦି ଦେଖୁନ୍ କରିଦେଇଛେଁ ଇଟା। ଆଉ ସୁଭି ଭାତ୍ ଡାଏଲ୍ ରାନ୍ଧି ଦେଇଥିଲା। ବେଲେ ଏନ୍ତା କରି ମା ଘରକେ ଆସ୍ଲେ ବି ନିକେ ଖାଲି ବସି ବସିକରି ଖାଇଲେ ବି କାଣା ଖାଇବାକେ ଦେବେ କେଁ? ବେଲେ ମତେ କିଛି କରେନି କରବାର୍ ସୁଭି, ଆଉ ସବୁ ନିଜେ କରୁଛେ। ବାକି ନିଜର ବି ତ କିଛି ଏଟା ଅଛେ କି କିଛି ବି ଟିକେ ହେଲ୍ପ କରବ। ଆଉ ହେନ୍ତା ତ ବସି ବସିକରି ଖାଇ ନି ହୁଏ, ଭଲ୍ ବି ନି ଲାଗେ ହେନ୍ତା କେତେ ବସି ବସିକି। ତଥାପି ବହୁତ ପୁରା କିଛି କିଛି ମତେ କରେନି ଦେବାର୍ କାମ୍। ଆଉ ଆଗ୍କେ ନିକେ ଝୁନି ବି ଆସୁଛେ କାଲି, ଆଉ ଆପଣମାନେ ଦେଖିପାରବେ। ଆଉ ଝୁନିକେ ତ ଆପଣମାନେ ଏତେ ଭଲ୍ ପାଏସନ୍, ତ ଝୁନି ଆସିଗଲେ ଆଉ ଟିକେ ଆମର ମଜାମସ୍ତି ବେଶୀ ହେଇଯିବା। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦେଖବାର୍ଟା ନାଇଁ ଭୁଲବେ। ତାପରେ ଇଶା ନିକେ ଇଟା ଦହି ତିଖାରି ନିଜେ ବନେଇଛେ। ଇଟା କାଣା ଗୁଟେ ରେସିପି, ଇଟା ସବୁ ଘରେ ବି ବନାସି ଆର୍ ଖାଏସି। ଦହି ବୁନ୍ଦି ନି ଖାଏଁ ବଏଲା, ଆଉ ହେଟା ପନିର୍ ଆଉ ହେଟା ଦାଏଲ୍ ଭାତ୍ ହେଟା ଏସି ରୁମ୍କେ ଆସିକରି ଇନେ ଖାଉଛେ। ବାକି ଆମର୍ ଘର୍ ଟିକେ ଏତେ ଗରମ୍ ନି ଲାଗବାର୍ ହେନେ ବି, ହେ ଯେନ୍ ହଲ୍ରେ ବି। ଆଉ 1:30 ବାଜିଲାନ ଦେଖୁନ୍, ଆଜି ଟିକେ ଖାନା ଲେଟ୍ ହେଇଗଲା, ନାଇଁ ହେଲେ ଜଲ୍ଦି ଖାନା ହେଇଯାଏସି ଆମର୍। ବେଲେ ଇଟା ଖାଉଛେ, ମାମୁନ୍ ଆଉ ବାବୁ କରି ଖାଇସାଇଲେନ, ଆଉ ମା ବି ଖାଇସାଇଲାନ, ନାନୀକେ ବି ଦେଇଦେଲେନ, ଆଉ ସୁଭି ଆଉ ମୁଇଁ ଖାଲି ବାକି ଅଛୁଁ। ଆଉ ଇଶା ଇଟା ଖାଇ ବସିଛେ, ତାପରେ ଆମେ ବି ଯାଉଛୁଁ ଖାଏମୁ। ଖାଇ ଖୁଆ କରି ଫେର୍ ଶୁଇମୁ। ମୁଇଁ ଘରକେ ଟିକେ ଯିମି, ମୋର୍ 2 ଦିନ ମିଟିଂ ଅଛେ, ବେଲେ 2 ଦିନ ମଙ୍ଗଳବାର ବୁଧବାର। ବେଲେ ଆପଣମାନେ 2 ଦିନ ଭିଡ଼ିଓ ଦେଖି ନି ପାରନ୍। ତାପରେ ଫେର୍ ନେକ୍ସଟ ଆସ୍ଲେ ଭିଡ଼ିଓ ମାନେ ଫେର୍ ବନାମି। ଏଇଟା ଦେଖୁନ୍, ଏଇଟା ମୋର୍ ଖାନା, ଏଇଟା ସୁଭି ଆଉ ମୁଇଁ ଲାଷ୍ଟ ଏଇଟା ଖାଉଛୁ। ଦାଏଲ୍, ଭାତ୍, ଆମ୍, ପନିର୍ ଆଉ ଦହି ବୁନ୍ଦି। ଆଉ ବଢ଼ିଆ ଲାଗ୍ସି, ଆଉ ବଢ଼ିଆ ସେ ଦାଏଲ୍ ରାନ୍ଧସି। ଆଉ ଦାଏଲ୍ ଭାତ୍ ଏକା ପୁରା ଏତେ ଟେଷ୍ଟି ଲାଗ୍ସି ଯେ ଆମର୍ ମାମୁନ୍ର ବି ଫେଭରାଇଟ୍ ହେ ଦାଏଲ୍। ଆଉ दाल चावल अच्छा लगता है, माई अच्छा बनाती है ବୋଲସି। ବେଲେ ଏଇଟା ମୁଇଁ ତ ଖାଇସାଇଲିନ, ସୁଭି ଏଇଟା ଆମ୍ ଖାଉଛି। ଆଉ ଏବେ ଶୁଇମୁ ଆଉ କାଣା, ଆଜି ମୁଇଁ ଉପର ବେଲି ପଲାମି, ମୋର୍ କାମଟେ ଅଛେ, ଇଶା ମାମୁନ୍ ଥିବେ। ଆଉ ତାର୍ ସବୁବେଲେ ସଫା ସୁତର ପୁରା, ପହଲା ଘର ଦୁଆର ସଫା କରବା, ତାପରେ ଯାଇକିରି ଖାନା ପିନା। ପହଲା ଖାଇଦେରେ ବେଲେ କି ମାନେନି, ଆର୍ ଗ୍ୟାସ୍କେ ଖାଲି ପୁଛୁଥିସି ନ 10 ଥର ଲେଖା ସବୁବେଲେ। ପହଲା ଏ ଗ୍ୟାସ୍ ଜାଗା ସଫା କଲା, ତାପରେ ଏଟା ଆମେ ଖାଇ ବସ୍ଲୁ। ହାତ୍ ହୁତି ପୁଡ଼ି କରି କର୍। ସକାଲେ ହେଟା ଦୋସା ବନଉଥିଲା ବେଲକେ ହେଟା। ଇହାଦେ ପାଏନ୍ ଦି ଗଲା ନେ, ପାଏନ୍ ଦେଲା ଚଟ୍ କରୁଛେ। ଇଟା ମୁଇଁ ଛିନିଥିଲି ଗୁଟେ ମଗ୍ ଯେ। ସେ ଗ୍ୟାସ୍ ବାହାରବା କାଁ ବୋଲିକି ନି କାଁ, ଏନ୍ତା ପାଏନ୍ଟା ଟଚ୍ ବି କରି ନି ହୁଏ। ଏ ଦେଖୁନ୍, ବବଲ୍ସ ମାନେ କେନ୍ତା ହେଇଯାଇଛେ ଗରମର ମାରିକି। ମୁଇଁ ଗ୍ୟାସ୍ ବାହାରବା ବୋଲିକି ଛିନିଥିଲି ନା, ଛିଁ ବି ନି ହେବାର୍ ଏଟା। ଏରେ ସେ ବବଲ୍ସ ମାନେ ହେଇଯାଇଛେ ସାଇଡ୍ ସାଇଡ୍, ଗରମ ଫୁଟାଲେ କେନ୍ତା ହେସି କି, ହେନ୍ତା ହେଇଯାଇଛେ। ମଠିଆ ଜିନ୍ଦାବାଦ। ବହୁତ ଟେଷ୍ଟି ଆମ୍। ବହୁତ ଟେଷ୍ଟି ଆମ୍ ପରେ। ବହିନକେ କହିଦେବ ତ ସେଟା ଆନିଦେବେ। କହିଦେମି, ତୋର୍ ଲାଗି ଲସି ଆର୍ ଆମ୍ ଆନିଦେବେ ତ। ସେ ଜୁଗିଛେ। କିଏ? ବାବୁ। ଇଟା ଆମର୍ ଶୁଇବାର୍ ଜାଗା ଦେଖୁନ୍, 2 ବାଜଲାନ, ଖାଇ ପିଇ ସାରଲୁନ ଆମେ। ତଲେ ଇଟା ଆମେ ଶୁଇମୁ, ନାନୀ ଇଆଡ଼େ ଶୁଇଛନ୍। ସବ୍ ତଲକେ ପଲେଇ ଆଇଲେନ। ଏ ଢଙ୍ଗ ଢଙ୍ଗ କଲାନ। ରକତ ଖରା ହଉଛେ ପରେ। ନାଇଁ ଗୋ, ତଲକେ ଯାଉନି, ରକତ ଖରା, ତଲକେ ଆର ଫଟ କନା। ନି ମତେ ଭିଡିଓ କର। ଏ ମା ଗୋ, ରକତ ଖରା। ଇଟା ନିକେ ସନ୍ଧ୍ୟା ଟାଇମ୍ର ଭିଡିଓ। ମୋର୍ ମା ଯାଇଥିଲା ହେଟା ସମକର୍ ଲାଗି କୁରକୁରେ କାଁ କାଣା ମାନେ ତିନି ଲୋକର୍ ଲାଗି ଆନି ଯାଇଥିଲା। ବେଲେ ଇଟା ନିକେ 5 ଟଙ୍କିଆ ଗୋଲଗପ୍ପା, ଯେନ୍ଟା ନିକେ ଗୁପଚୁପ୍ ମିଲୁଛେ, ଭିତରେ ନିକେ ଗୋଟେ ଜଲଜିରାର ପ୍ୟାକେଟ୍ ଅଛେ, ପାଏନ୍ ଥି ମିଶେଇକରି ସେଟା, ବେଲେ ସେ ଖଟା ପାଏନ୍ ଭଲିଆ ଲାଗୁଛେ। ବେଲେ ପାକେଟେ ଆନଲେ, ତାପରେ ଟେଷ୍ଟ କଲେ ବେଶୀ ଭଲ୍ ଲାଗଲା। ଏନ୍ତା ଫେର୍ କେ ମୋର୍ ମା'କେ ପଠାଲେ, ଫେର୍ ତିନ୍ ଚାର୍ ପ୍ୟାକେଟ୍ ଫେର୍ ଆନିଦେଲା ହେଟା। ବେଲେ ହେଟା ସମସ୍ତେ ହେଟା ଖାଉଛନ୍ ହେଟା। ମାମୁନ୍ ପାକେଟେ ଖାଏଲାନ, ତାପରେ ହେଟା ଇଶାର୍ ଲାଗି, ବାବୁର୍ ଲାଗି, ସମକର୍ ଲାଗି ଫେର୍ ଅନା ହେଇଛେ। ଏଟା ପାଏନ୍ ଥି ଗୁଲିଛନ୍, ଦେଖୁନ୍ ହେଟା କେନ୍ତା ଲାଗୁଛେ କିଏ ଜାନେ। ଆଉ ସେ ଯେନ୍ ରେଡିମେଡ୍ଟା ନି ମିଲସି, ହେନ୍ତାଟା ଅଛେ ଭିତରେ। ଇଟା ଦେଖୁନ୍, 5 ଟଙ୍କିଆ ଗୋଲଗପ୍ପା ବି ଏନ୍ତା ମିଲୁଛେ, ଫାର୍ଷ୍ଟ ଟାଇମ୍ ଆମର୍ ପଡ଼ାରେ ଏଇଟା ମିଲୁଛେ। ଆଉ ଏଇଟା ପାକେଟେ, ଏଇଟା ଟ୍ରାଏଲ୍ ଲାଗି ଅନା ହେଇଥିଲା, ସମକୁ ଏତେ ଭଲ୍ ଲାଗଲା ଯେ ନିକେ ଏଇଟା ମାଲେ ଘିନି ଆଇଛନ୍। ଆଉ ଏଇଟା ତାର୍ ଭିତରେ ଏଇଟା ଏନ୍ତାଟା ଗୋଟେ ଦଉଛେ, ଏଇଟା ଜଲଜିରା ଗୋଟେ ଦଉଛେ। ଏଇଟା ଜଲଜିରା ପାଏନ୍ ଆଉ ଏଇଟା ଗୁପଚୁପ୍। ଗୁପଚୁପ୍। ଦେଖା କେନ୍ତା ଅଛେ ଦେଖା। ପାନିପୁରୀ। ହଁ, ଏଟା ହେନେ ଦୋ। ସବୁ ସାର ଖାଇକି ଆର୍ ବନା ଏ ବୁଆ। ସବ୍ ଖାଉଛନ୍ ଗୋଲଗପ୍ପା। ଗିନା ଗୁଟେ ଆନ୍ ରେ। ହେଲା। ଆଉ ଇସା ମୋର୍ କାମ୍ କରିଦଉଛି ମୋର୍ ଛୁଆ। ହଁ। कैसा है? ଇଟା ମୁଇଁ ଘର୍ ପଲଉଥିଲି, ଇମାନେ ମନା କରୁଥିଲେ, ବହୁତ ଗରମ ଲାଗୁଛେ, ନାଇଁ ଆ ବୋଲିକିରି, ଯେ ହେଟା ନି ଯା ବୋଲେ ମତେ ଦେଖଲା ଏନ୍ତା ନିକେ ଇମୋସନାଲ୍ ହେଇଗଲା, କାନ୍ଦଲା ଯିବାର୍ ଲାଗି। ବାକି ନିକେ କାଲ୍‌କେ ଝୁନି ଆସ୍ବା, ଆଉ ଟେନସନ୍ ନିନ, ତ ନାଇଁ ଯାଏ ବୋଇଲା ଫେର୍ ଘେ। ତ ଦେଖୁନ୍, ଇଟା ନିକେ AC 18ରେ ଅଛେ, କିଛି କିଛି ବିଲକୁଲ ବି କାମ୍ ନି ଦେବାର। ଆମେ ପୁରା ଏନେ ଯେନ୍ତା ନିକେ ବାହାରେ ଯେନ୍ତା ଠିଆ ଉଠିଥିବା ଗରମ ଥି, ଇନେ ହେନ୍ତା ପୁରା। କାଣା ହେଇଛେ ଯେ କିଏ ଜାନେ। ବେଲେ ଆଉ ଗୁଟେ ACଟେ ଆନଲେ ହେଇକିରି, ଆଉ ମୁଇଁ ଇ ବର୍ଷ ଆଉ ନି ଘିନୁନା ବୋଲି ଭାବୁଥିଲି, ଯେହେତୁ ଆଉ କମ୍ ଦିନ ଅଛେ, ଆଉ 15 ଦିନ କଷ୍ଟ ମଷ୍ଟ କଟେଇ ଦେଲେ ନିକେ, ଆଉ ଆର ବର୍ଷ ଆନମାନ। ଇହାଦେ ତ ରେଟ୍ ଥିବା, ଅଫ୍ ସିଜନରେ ଘିନଲେ ଟିକେ ଶସ୍ତା। ବେଲେ ଛୁଆମାନେ କିହେ ନିନ, ସେ ଆର ରୁମରେ ଶୁଇଛନ୍ ହେଟା, ମୁଇଁ ଇନେ ଶୁଇମି। ଆଉ ଏଇଟା ସବୁ ଭିଡିଓ ମାନେ ଭଏସ୍ ଓଭର ଦଉଥିଲି ହେଟା। ଆଉ କୁଲର୍ ଗୁଟେ ଯେନ୍ ନାନୀ ଘରୁ ଆନିଥିଲୁ ନିକେ, କୁଲର୍ ତ ଆର୍ ଗରମ ଲାଗୁଛେ। ବେଲେ ହେଟା ଏଇଟା ଦେଖୁନ୍, ବେଲେ କାଁ କର୍ମା, ଗରମ ତ ସହେବାକେ ହିଁ ପଡ଼ବା। ତ ଚାଲୁନ୍ ଫେର୍ ଭିଡିଓକେ ଏନେ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ବାଏ ବାଏ ସମସ୍ତଙ୍କୁ, ଗୁଡ୍ ନାଇଟ୍।